ପଶ୍ଚିମ ଓଡ଼ିଶାର ମହାନ କୃଷିଭିତ୍ତିକ ଗଣପର୍ବ ନୂଆଖାଇ। ଆଉ ହାତରେ ମାତ୍ର ଦିନଟିଏ ରହିଲା, ନୂଆଖାଇ ପାଳିବେ ସାରା ପଶ୍ଚିମ ଓଡ଼ିଶାବାସୀ। ସେଥିପାଇଁ ଚଳଚଞ୍ଚଳ ଗାଁଠୁ ସହର। ଏହାକୁ ନୂଆଖାଇକୁ ନେଇ ହାତ ଛାଡ଼ କରିନାହାନ୍ତି। ଗୀତିକାର ହଉ, କବି ହଉ, କଳାକାର ହଉ, ନୃତ୍ୟଶିଳ୍ପୀ ହଉ, କେହି ହାତ ଛାଡ଼ କରିବାକୁ ଚାହିଁନାହାନ୍ତି। ତେବେ ଆମ ସହିତ ଅଛନ୍ତି ସିଧାସଳଖ ଜଣେ କବିୟତ୍ରୀ, ଜଣେ ଗୀତିକାର, ଜଣେ କଣ୍ଠଶିଳ୍ପୀ। ତାଙ୍କ ସହିତ ଆଲୋଚନା କରିବା ନୂଆଖାଇକି ନେଇ ପ୍ରସ୍ତୁତି କିଭଳି ରହିଛି। ଆମ ସହିତ ଅଛନ୍ତି ଅଧ୍ୟାପିକା ତଥା ଆମର ବିଶିଷ୍ଟ କବିୟତ୍ରୀ ସଞ୍ଜୁଶ୍ରୀ ମ୍ୟାଡ଼ାମ୍। ମ୍ୟାଡ଼ାମ୍, କନକ ନ୍ୟୁଜ୍କୁ ଆପଣଙ୍କୁ ସ୍ୱାଗତ, ନୂଆଖାଇକୁ ଜୁହାର। ସମସ୍ତଙ୍କୁ ମୋ ନୂଆଖାଇ ଜୁହାର। ଆପଣ ଇ ନୂଆଖାଇ ନେଇକିରି ଗୋଟେ କବିତା ପ୍ରାକ୍ଟିସ୍ କରୁଥିଲେ, ପ୍ରସ୍ତୁତ କରୁଥିଲେ, କ'ଣ ରହିଛି ସେ କବିତା ଟିକେ ଶୁଣେଇବେ? ନୂଆଖାଇ ପାଇଁ ସମସ୍ତଙ୍କ ମନରେ ବହୁତ ଉଦ୍ଦୀପନା ରହିଛି, ତେଣୁକରି ମୁଁ ମଧ୍ୟ ଗୋଟେ ଛୋଟିଆ କବିତାଟେ ଲେଖିବା ପାଇଁ ପ୍ରୟାସ କରିଛି। ଜୟ ମା ଗୋ ସମଲେଇ। ପଶ୍ଚିମ ଓଡ଼ିଶାର ସିଗାତିଆର ନୂଆଖାଇ ଉଧେ ସମକୁ ମୋର୍ ନୂଆଖାଇ ଜୁହାର। ମୋର୍ କବିତା ହେଲା, ନୂଆ ଧାନ୍‌କେ ନୂଆ ମନ୍, ସବକେର୍ ମନେ ହେସି ଉଛନ୍, ନୂଆ ଯେନେ ଭି ଥିସନ୍, ନୂଆଖାଇକେ ସଭେ ଆଏସନ୍, ରାଗ୍ ରିସାକେ ଭୁଲି ଯାଏସନ୍, ସଭେ ଗୁଟେନେ ବସି ନୂଆ ଖାଏସନ୍। ଇଥି ସଭେ କେତନି କେତେ ନୂଆ ଦିଶସନ୍, ନିଜର୍ ଧରତୀ ମାକେ ପୂଜା କରସନ୍, ସମ୍ବଲପୁରୀ ବଜା ସୁରେ ସଭେ ନାଚସନ୍, ମିଶିକରି କେତେ ନି କେତେ ମଜା କରସନ୍, ବଡ଼ ବଡ଼ଖାମାନକୁ ସଭେ ନୂଆଖାଇ ଜୁହାର କରସନ୍। ଇ ଦିନଟା ଆଏ ସତେ ଆମର୍ ପଶ୍ଚିମ ଓଡ଼ିଶାର ଗୁଟେ ମହାମିଲନ୍। ନୂଆ ଧାନର୍ ନୂଆ ତୁରା, କୁରେ ପତର୍ ଦନା, ଇ ନୂଆଖାଇ ପରବ୍ ସବୁଆଡ଼େ ଜନାଶୁନା। ଚାଲ ଟିକେ ମାତି ଯିମା ସେ ଡାଲଖାଇ ରସରକେଲି ସୁରେ, ନୂଆଖାଇ ତିହାରକେ ମନାମା ନୂଆ ହର୍ଷର୍ ମନେ। ନୂଆଖାଇକେ ମୋର୍ ସମସ୍ତଙ୍କୁ ନୂଆଖାଇ ଜୁହାର। କେତେ ସୁନ୍ଦର କବିତାଟେ ଲେଖିଛନ୍ତି, ଯାହା ହୃଦୟସ୍ପର୍ଶୀ ହୋଇଯାଇଛି। ଆମ ସହିତ ଅଛନ୍ତି ଜଣେ ସୁନାମଧନ୍ୟ ଗୀତିକାର, କଣ୍ଠଶିଳ୍ପୀ, ତାଙ୍କ ସହିତ ଆଲୋଚନା କରିବା। ତାଙ୍କ ସହିତ ଆଶୀର୍ବାଦ ମହାନ୍ତି। ଆଶୀର୍ବାଦ ବାବୁ, ଆପଣ ଦେଶ ବିଦେଶରେ ନାଁ କମେଇଛନ୍ ବିଭିନ୍ନ ଗୀତ ଗାଇକିରି, ତ ନୂଆଖାଇ ଲାଗି ଆପଣ ଘରକେ ଆଇଛନ୍, ପ୍ରସ୍ତୁତି କାଣା କରିଛନ୍? ସମକୁ ନୂଆଖାଇ ଜୁହାର। ଯେନ୍ତା କି ଜାନିଛୁ ଯେ ପଶ୍ଚିମ ଓଡ଼ିଶାର ଲାଗି, ପଶ୍ଚିମ ଓଡ଼ିଶାବାସୀ ମାନଙ୍କର ଲାଗି ସବକନୁ ବଡ଼ ତିହାର ହଉଛେ ସିଗା ତିହାର ଆମର ନୂଆଖାଇ। ଆଉ ସେଇ ସମୟ ଫେର୍ ପଲେଇ ଆଇଛେ ନୂଆଖାଇ ଯେ ସମସ୍ତେ ସବୁ ଘରେ ସବୁ କଳାକାର, ଯେତ୍କି ଆପଣ ଯେନ୍ତା କବିତା ଏଖେନ୍ ଶୁନୁଥିଲେ, ସମସ୍ତଙ୍କର ମନେ ଗୁଟେ ଅଲଗା ପ୍ରସନ୍ନତା ଥିସି ଯେ କେନ୍ତା ନୂଆଖାଇ ନା କିଛି ଆମର ନୂଆ କ୍ରିଏଟିଭିଟି ଦେଖାମା। ପଦେ ଟିକେ ଶୁଣେଇ ଦଉନ୍ କିଛି। ସରିଆ ଧାନ କେରା କେରା କେରା, ସରିଆ ଧାନ କେରା କେରା କେରା, ବୁଲି ବୁଲି କରି ଝାକର ବୁଢ଼ା ଶୀଷା ବାନ୍ଧେ ପରା ପରା, ଧରି ତାର ଗୁତି ଖମାରି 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 ଆଏଲା ରେ ଆଏଲା ଗା ନୂଆଖାଇ, ନୂଆଖାଇ ଆମର ଭାବିର ତିହାର କେଡ଼େ ମଜାରେ। ଏ ଗୁଟେ ଠାନେ ଆମେ ରେ ରାଗ ରିସା ଭୁଲି ରେ ଖାଏମା ନୂଆରେ। ସମସ୍ତଙ୍କୁ ଫିର୍ ସେ ସେଇ ରାଗ ରିସା ଭୁଲିକିନା ଅନୁରୋଧ କରବି, ବହୁତ ବଢ଼ିଆ ସେ ନୂଆଖାଇ ବନଉନ୍ ଏବଂ ଏନ୍ତା ସମସ୍ତେ ମିଶି ଜୁଟିକିନା ରହୁନ୍। ଆମର ସହିତ ଅଛନ୍ ବରିଷ୍ଠ କଣ୍ଠଶିଳ୍ପୀ ପଙ୍କଜ ବାବୁ। ପଙ୍କଜ ବାବୁ, ନୂଆଖାଇକେ ନେଇକି ପ୍ରତି ବର୍ଷ ଆମକେ ଭିନ୍ ଭିନ୍ ଠାନେ ବିଭିନ୍ନ ପ୍ରକାର ନୂଆ ନୂଆ ଗୀତ ଶୁନେଇଥିସନ୍, ଆଉ ତାଙ୍କର କଳା ନିଦର୍ଶନ ବହୁତ ଆଡ଼େ ଦେଖେଇଥିସନ୍। ତାଙ୍କ ସହିତ ଆଲୋଚନା କରବା। କାଣା ରହିଛେ ଆଜ୍ଞା, ଦୁଇ ପଦ ଶୁଣାବେ। ନୂଆଖାଇ ଜୁହାର ଆପଣଙ୍କୁ। ଆପଣଙ୍କୁ ବି ନୂଆଖାଇ ଜୁହାର, ସମସ୍ତଙ୍କୁ ନୂଆଖାଇ ଜୁହାର। ତ ଏଇ ନୂଆଖାଇ ଲାଗି ଆମର୍ କଳାକାରମାନେ ସବୁ ଗୀତମାନେ କରସୁଁ, ପ୍ରୋଗ୍ରାମମାନେ କରସୁଁ, ନୂଆଖାଇ ଭେଟଘାଟ କାର୍ଯ୍ୟକ୍ରମମାନେ ଚାଲୁଥିସି। ତ ସେଥିର୍ ଉଧେ ମୁଇଁ ଗୁଟେ ସୁନ୍ଦର ସୁନ୍ଦର ଗୀତଟେ ମୁଇଁ ଗାଏମି। ଆରେ ଗାଁରେ ସଭେ ଠୋଲେଲେନ, ଗାଁରେ ସଭେ ଠୋଲେଲେନ, ହେବା ବୋଲି ନୂଆଖାଇ। ରେ ଗାଁରେ ସଭେ ଠୋଲେଲେନ, ହେବା ବୋଲି ନୂଆଖାଇ। ଆରେ ଲଗନ ବାଗନ ଠିକ୍ କଲେନ, ସଭେ ଯାକ କଥା ହେଇ ରେ, ସଭେ ଯାକ କଥା ହେଇ। ଆରେ ଲଗନ ଜାଗନ ଠିକ୍ କଲେନ, ସଭେ ଯାକ କଥା ହେଇ। ବେହେରା ଦଦା ଡାକ୍ ପକାବା, ଆରେ ବେହେରା ଦଦା, ଆରେ ମଲୟ ବୁଢ଼ା ଡାକ୍ ପକାବା, ବେହେରା ଦଦା ଡାକ୍ ପକାବା, ପଞ୍ଚ ଠାନୁ କଥା ହେଇ ରେ। କାଲୁ ବବା ବାନ୍ଧବା ବଏଲ୍, ଇ ଘର ସେ ଘର ଯାଇ। ଆରେ କାଲୁ ବବା ବାନ୍ଧବା ବଏଲ୍, ଇ ଘର ସେ ଘର ଯାଇ। ଆଏଲା ନୂଆଖାଇ, ଆଏଲା ନୂଆଖାଇ, ଆଉଛେ ନୂଆଖାଇ ରେ, ଆଉଛେ ନୂଆଖାଇ। ଖାଇ, ଆଏଲା ନୂଆଖାଇ ରେ, ଆଏଲା ନୂଆଖାଇ। ବହୁତ ବହୁତ ଧନ୍ୟବାଦ ପଙ୍କଜ ବାବୁ। ନିଶ୍ଚିତ ଭାବରେ କବି ହଉ, କଳାକାର ହଉ, ଗୀତିକାର ହଉ, ସେମାନେ ନୂଆଖାଇକୁ ନେଇକିରି ତାଙ୍କ ଚରିତ୍ର ଚିତ୍ରଣ କରିଦେଇଛନ୍ତି ଯେ କିପରି ଝାଙ୍କଡ଼ ଧାନ ବାନ୍ଧିବାଠୁ ଆରମ୍ଭ କରି ସମସ୍ତେ ପରିବାର ଏକତ୍ରିତ ହୋଇ ନୂଆ ଖାଇଥାନ୍ତି ଏକଠି ବସି ହସ ଖୁସିରେ ଆଉ ବିନା ମନୋମାଳିନ୍ୟରେ। କୁଚିଣ୍ଡାରୁ ତପନ ଦାସ, କନକ ନ୍ୟୁଜ୍।